ଆଜି ମୁଇଁ ଆପଣମାନକର୍ ସାଙ୍ଗେ ସେୟାର କରିମି ଡାଲମାର ରେସିପି, ଲାଉ ଡାଲମାର ରେସିପି, ଯେନ୍ଟାକି ବହୁତ ହେଲ୍ଦି ଆଏ ଆଉ ସମସ୍ତଙ୍କର୍ ଲାଗି ବହୁତ ଭଲ୍ ଆଏ ଦେହର୍ ଲାଗି। ତ ଚାଲୁନ୍, ରେସିପିଟା ଷ୍ଟାର୍ଟ କର୍ମା। ସମସ୍ତଙ୍କୁ ମୋର୍ ନମସ୍କାର, ମୋର୍ ରୋଷେଇ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ। ତ ମୁଇଁ ଡାଲମା ବନାବାର୍ ଲାଗି ନେଇଛେଁ ରାହର୍ ଡାଲି, ଆପଣ ଚାହିଁଲେ ବଡ଼୍ ବୁଟ ଡାଲି ବି ନେଇପାରବେ। ଆଉ ତାର୍ ସାଙ୍ଗେ ମେନ୍ ଜିନିଷ ଯେନ୍ଟା ରହେଲା ଆମର୍ ଲାଉ। ଲାଉଟା ମୋର୍ କଞ୍ଚା, ବେଶୀ ବୁଢ଼ା ଲାଉ ନାଇଁ ନେବେ, ଟିକେ କଅଁଲିଆ ଲାଉ ନେବେ। ଆଉ ତାର୍ ସାଙ୍ଗେ ମୋର୍ ପାଖେ ଯାହା ବି ପନିପରିବା ଥିଲା ମୁଇଁ ନେଇଛେଁ। ତାର୍ ଆଗରୁ ପହେଲା ଡାଲିକେ ଆମେ ଟିକେ ଭଲ୍ସେ ଧୁଇଦେମା। ଡାଲିକେ ଟିକେ ନାଇଁ ଧୁଇଲେ ତାର୍ ଟିକେ ଭଲ୍ ନାଇଁ ଲାଗେ ମତେ। ହେନ୍ତି ବି ମାର୍କେଟର ଡାଲି ହେଲେ ବି ତାହାକେ ଟିକେ ଭଲ୍ସେ ଦୁଇରୁ ତିନି ଥର ଧୁଇ ଦେଇକି ଟିକେ ଟାଇମ୍ ଇତାକେ ଆମେ ପାଣିରେ ବୁତରେଇକି ଧୁଇକି ଇତାକେ ଆମେ ଛାଡ଼ିଦେମା। ମୁଇଁ ଏଧେକା ଡାଲିକେ ମୋର୍ ଧୁଇକି ରଖିଦେଲିନ। ତାର୍ପରେ ଆମର୍ ଯେନ୍ ଲାଉ, ଲାଉକେ ଆମେ ଏହେଦେକା କାଟ୍ମା। ପହେଲା ଲାଉର ଯାହା ବି ଉପରେ ଯାହା ବି ତାର୍ ଛାଲି ଅଛେ, ସବୁ ଛାଲିକେ ଭଲ୍ସେ ପୁରା ଆମେ କାଢ଼୍ମା। କାହେଁର୍ ଲାଗି ଟିକେ ବି ଯଦି ଛାଲି ରହେବା ନା, ସେଟା ହାର୍ଡ଼ ଲେଖାନ୍ ଲାଗ୍ସି, ଟାଣ୍ ଲେଖାନ୍ ଲାଗ୍ସି। ଆଉ ହେନ୍ତି ତ ଜହ୍ନିକେ ଆମେ ସିଝେଇକିରି ହିଁ ଏକା ଲାଉକେ ଆମେ ସନ୍ତଲା କରସୁଁ। ତ ସେଥିଲାଗି ଯାହା ବି ତାର୍ ଛାଲି ଥିଲା ଉପରେ, ମୁଇଁ ଦେଖୁନ୍ ସବୁ ଯାକ ଛାଲିକେ ଭଲ୍ସେ ଏହେଦେକା ଚାଁଛି ଦେଇଛେଁ। ଆଉ ଇତାର୍ ଭିତରେ ଯେନ୍ ମଞ୍ଜିଟା ଅଛେ, ମଞ୍ଜିକେ ବି କାଢ଼ିଦେମା। ଯଦି କଅଁଲିଆ ଲାଉ ହେଇଥିସି, ପୁରା କଅଁଲି ଲାଉ ହେଇଥିସି, ତ ମଞ୍ଜି ବି ଦେଇକିରି ବି ସନ୍ତଲା କଲେ ଭଲ୍ ଲାଗ୍ସି। ବାକି ଡାଲମାରେ ମଞ୍ଜିଟା ଦେଲେ ଭଲ୍ ନାଇଁ ଲାଗେ। ମୁଇଁ ସବୁ ଯାକ ମଞ୍ଜି ଏହେଦେକା କାଢ଼ି ଦେଇ ସାରଲିନ। ଦେଖୁନ୍, ଆପଣମାନେ ବି ଡାଲମା କରବାର୍ ଆଗରୁ ଲାଉ ଡାଲମା ସବୁ ଯାକ ମଞ୍ଜି ତାର୍ କାଢ଼ିଦେବେ। ଆଉ ଇତାକେ ସେମ୍ ସାଇଜ୍ରେ ହିଁ, ସମାନ ଛୋଟ୍ ଛୋଟ୍ ସାଇଜ୍ରେ ହିଁ ଏକା ଆମେ ପକାମା, ଯେନ୍ଥିର୍ ଲାଗି କି ଛୋଟ୍ ଛୁଆମାନେ ବି ଇତାକେ ଜାନି ନାଇଁ ପାରନ୍ ଆଉ ଇତାକେ ଖାଇଦେବେ। ହେନ୍ତି ନାହେଲେ ତ ଛୋଟ୍ ଛୁଆମାନଙ୍କୁ ଲାଉ ପସନ୍ଦ ନାଇଁ ଲାଗେ। ତ ସବୁ ଯାକ ଲାଉକେ ଏହେଦେକା ମୁଇଁ ଦେଖୁନ୍ ଛୋଟ୍ ଛୋଟ୍ ପିସ୍, ସମାନ ପିସ୍ରେ ଏକା କାଟିଛେଁ। ଏନ୍ତି କଲେ ଲାଉ ଜହ୍ନିଟା ଆମର୍ ଡାଲମାଟା ବହୁତ ଭଲ୍ ଲାଗ୍ବା। ତାର୍ ବାଦ୍ ଏଥିରେ ଯାହା ବି ମୋର୍ ପାଖେ ପନିପରିବା ଥିଲା, ଆପଣ ଚାହିଁଲେ ଏଥିରେ ମାଖନ ବି ଏଡ଼୍ କରିପାରବେ, ଆଉ ବି କିଛି ଏକ୍ସଟ୍ରା ପନିପରିବା ଏଡ଼୍ କରିପାରବେ। କିନ୍ତୁ ମୋର୍ ପାଖେ ଯାହା ବି ପନିପରିବା ଆଉ ଏକ୍ସଟ୍ରା ଥିଲା, ମୁଇଁ ସେ ସବୁ ଜିନିଷ୍କେ ନଉଛେଁ। ବାଇଗଣକେ ବି ଏହେଦେକା ସେମ୍ ସମାନ ସାଇଜ୍ରେ ହିଁ ଏକା ମୁଇଁ କାଟିଦେଲିନ। ତାର୍ପରେ ଏଥିରେ ମୁଇଁ ନେମି ଗୁଟେ ବଡ଼୍ ସାଇଜ୍ର ଆଲୁ। ଡାଲମା ମାତ୍ରେକେ ହିଁ ତ ଆଲୁ ନିହାତି ଦେବେ। ତ ଆଲୁ ଦେଲେ ହିଁ ଏକା ଡାଲମାଟା ଆମର୍ ବହଲିଆ ହେବା। ତ ମୁଇଁ ଏହେଦେକା ଆଲୁକେ କାଟି ଦେଇ ସାରଲିନ। ତାର୍ପରେ ପ୍ରେସର୍ କୁକର୍ରେ ମୁଇଁ ଦେଇଦେମି ଟିକେ ତେଲ। ତାର୍ପରେ ଯେନ୍ ଡାଲିକେ ଆମେ ରଖିଥିଲା ଧୁଇକି, ସେ ଡାଲିକେ ଏହେଦେକା ଏଥିରେ ଆମେ ଦେଇଦେମା ସବୁ ଯାକ ଡାଲି। ଡାଲିକେ ଆଗରୁ ଧୁଇକି ରଖିଥିଲେ ସେଟା ଜଲ୍ଦି ଟିକେ ସିଝି ଯାଏସି। ତାର୍ପରେ ଯାହା ବି ପନିପରିବା ଆମେ କାଟିଛୁଁ, ସବୁ ଯାକ ପନିପରିବା ଦେଇଦେମା। ଏଇଟା ଯେହେତୁ ଲାଉର ଡାଲମା, ତ ଲାଉର ପରିମାଣଟା ଟିକେ ଅଧିକା ରହିଲେ ଭଲ୍ ଲାଗ୍ବା। ତାର୍ ସାଙ୍ଗେ ଦେଇଦେଲି ମୁଇଁ ବାଇଗଣ ଆଉ ଟମାଟୋ। ଏଥିରେ ଗୁଟେ ମୁଇଁ ବଡ଼୍ ସାଇଜ୍ ଦୁଇଟା ଟମାଟୋ ନେଇଛେଁ। ଆପଣ ଚାହିଁଲେ ଅଧିକା ବି ଟମାଟୋ ଦେଇପାରବେ। ମୁଇଁ ଦୁଇଟା ଟମାଟୋ ଦଉଛେଁ, ତାହାକେ ବଡ଼୍ ବଡ଼୍ ପିସ୍ କରିକି କାଟୁଛେଁ। ହେନ୍ତି ବି ସିଟି ମାରଲେ ଟମାଟୋଟା ଆମର୍ ସିଝିଯିବା। ତାପରେ ଯେନ୍ ଆଲୁକେ କାଟିକି ରଖିଥିଲି, ସେ ବଡ଼୍ ସାଇଜ୍ର ଆଲୁକେ ବି ମୁଇଁ ଏହେଦେକା ଏଥିରେ ଏଡ଼୍ କରିଦେଲିନ। ଆଉ ଦେମି ଇନେ ଛଅରୁ ସାତଟା ଲେସୁନ। ଲେସୁନ ଦେଲେ ତାର୍ ଫ୍ଲେଭରଟା ବଢ଼ିଆ ଆଏସି। ଆପଣ ଚାହିଁଲେ ଅଦା ବି ଏଥିରେ ଦେଇପାରବେ। ଆଉ ତାର୍ପରେ ଲୁଣ ଯାହା ଲାଗବାର୍ କଥା ମୋର୍ ଦେଖିକି ମୁଇଁ ଦେଇଦେଲି, ଆଉ ହଲ୍ଦି ବି ଦେଇଦେଲି। ଏଥିରେ ଏହେଦେକା ଆମେ ଦେମା ପାଣି। ପାଣିକେ ବେଶୀ ନାଇଁ ଦେଇଥିବେ, ପହେଲା ଥର ଟିକେ କମ୍ ପାଣି ଦେଇଥିବେ। ବେଶୀ ପାନି ଦେଲେ ଦେଇ ବି ପାରବେ, କିନ୍ତୁ କମ୍ ପାଣି ଦେଇକି ପରେ ବି ପାଣି ଆମେ ଏଡ଼୍ କରି ପାରମା। ତ ଏହେଦେକା ଏତାକେ ଆମେ ତିନ୍ରୁ ଚାରିଟା ସିଟି ମାରବାର୍ ଲାଗି ଛାଡ଼ିଦେମା। ଏବେକା ଦେଖୁନ୍, ସିଟି ଆମର୍ ତିନ୍ରୁ ଚାରିଟା ପାଖାପାଖି ମାରିଦେଲାନ, ମାନେ ଡାଲିଟା ଆମର୍ ପୁରା ଦେଖୁନ୍ ହେଇଗଲାନ। ଟିକେ ଟାଇମ୍ ଥଣ୍ଡା ହେବାର୍ ଲାଗି ଛାଡ଼ିକିରି ଆମେ ତାର୍ ତଡ଼କାଟା ରେଡ଼ି କର୍ମା, ତାର୍ ପରଝନାଟା। ସେଥିରେ ମେନଲି ଆମେ ଡାଲମାରେ ଦେମା, ଆମର୍ ପିଆଜକେ ଦେମା। ପିଆଜ ଯେତ୍କି ଅଧିକା ଦେବେ, ଟେଷ୍ଟ ସେତ୍କି ଭଲ୍ ଲାଗ୍ବା। ଆଉ ଦେଖୁନ୍, ଡାଲିଟା କେତେ ସୁନ୍ଦର ସେ ଆମର୍ ସିଝି ଯାଇଛେ, ତାର୍ ଲାଉ ବି ଅଛି ଲେଖାନ୍ ଜଣା ନାଇଁ ପଡ଼ବାର୍। ଛୋଟ୍ ଛୁଆମାନେ ଜାନି ନାଇଁ ପାରନ୍, ବଡ଼୍ ଯାହାକେ ପସନ୍ଦ ବି ନାଇଁ, ସେମାନେ ବି ଖାଇଦେବେ। ଟିକେ ଇତାକେ ଆମେ ବିଲେଇ ଦେମା। ଟିକେ ବିଲେଇ ଦେଲେ କାଁ ହେବା, ଡାଲିଟା ଟିକେ ଆମର୍ ବହଲିଆ ହେଇଯିବା। ତାର୍ପରେ ଇତାକେ ଆମେ ହେଦେକା ପରଝି ଦେମା। ସେଥିର୍ ଲାଗି ପହେଲା ତେଲ, ସୁର୍ଷ, ଜିରା, ଲଙ୍କା ଆଉ ପିଆଜ ଯେନ୍ କାଟିକି ରଖିଥିଲା, ପିଆଜକେ ଛୋଟ୍ ଛୋଟ୍ ପିସ୍ କରିକି କାଟିବେ। ଆଉ ପିଆଜକେ ଭଲ୍ସେ ଭାଜି ହେଇ ସାରିଲା ପରେ ଏଥିରେ ଆମେ ଦେଇଦେମା, ଆମର୍ ମେର୍ସିଙ୍ଗିଆ ପତ୍ରକେ ଦେଇଦେମା। ପିଆଜକେ ଟିକେ ଲାଲ୍ କରିକିରି ଭାଜିଦେମା, ଭାଜିବେ। ତ ତାର୍ପରେ ଦେଇଦେମା ଏଥିରେ ମେର୍ସିଙ୍ଗିଆ ପତ୍ର। ତାର୍ପରେ ଡାଲମାକେ ଟିକେ ଆମେ ଟେଷ୍ଟ କରବାର୍ ଲାଗି ଆଉ କିଛି ମସଲା ଗୁଣ୍ଡ ଏଡ଼୍ କର୍ମା। ମୁଇଁ ଦଉଛେଁ, ଗରମ ମସଲା ଦଉଛେଁ, ତାର୍ ସାଙ୍ଗେ ଟିକେ ରେଡ଼୍ ଚିଲି ପାଉଡ଼ର ଦଉଛେଁ। ଆପଣ ଚାହିଁଲେ ଆଉ ବି ଏକ୍ସଟ୍ରା କିଛି ମସଲା ଏଥିରେ ଏଡ଼୍ କରିକିରି ଡାଲମାର ଟେଷ୍ଟକେ ଦୁଇଗୁଣା କରିପାରବେ। ତାର୍ ପରେ ଦେଖୁନ୍, ମୋର୍ ପିଆଜ ସବୁ ପରଝନା ହେଇଗଲାନ। ଇଛିନି ଡାଲିଟାକେ ଏଥିରେ ଆମେ ଦେଇଦେମା। ଡାଲିଟା ଯେହେତୁ ବହଲିଆ ହେଇଛେ, ଟିକେ ଏଥିରେ ଆମେ ପାଣି ଏଡ଼୍ କର୍ମା। ଅଧିକା ବହଲିଆ ହେଇଯାଇଛେ, ଟିକେ ମୁଇଁ ପାଣି କରୁଛେଁ। ଯଦି ଆପଣଙ୍କୁ ବହଲିଆ ପସନ୍ଦ ତ ଆପଣ ପାଣି ନାଇଁ ଦେଲେ ବି ଚଲବା। ଯେହେତୁ ମୁଇଁ ପାଣି ଦେଇଛେଁ, ଏଟାକେ 3ରୁ 4 ମିନିଟ୍ ଖଣ୍ଡେ ଟିକେ ଫୁଟବାର୍ ଲାଗି ଛାଡ଼ିଦେମି। ଦେଖୁନ୍, ମୋର୍ ଡାଲମାଟା କେତେ ସୁନ୍ଦର ହେଇଛେ, ଲାଉର ମୋର୍ ଡାଲମା। ଆଉ ଦେଖୁନ୍, ଏହେଦେକା ଫୁଟି ବି ଗଲାନ। ସମସ୍ତେ ଥରେ ନିହାତି ଭାବେ ଲାଉର ଡାଲମା ଟ୍ରାଏ କରୁନ୍। ଯେନ୍ମାନକୁ ପସନ୍ଦ ନାଇଁ, ସେମାନକୁ ଏନ୍ତି କରିକି ଦଉନ୍ ଖାଇବାକେ, ସେମାନେ ଜାନି ଏକା ନାଇଁ ପାରନ୍ ଆଉ ଖାଇଦେବେ। ଛୋଟ୍ ଛୁଆମାନେ ତ ନିହାତି ଖାଇଦେବେ, ଜାନି ନାଇଁ ପାରନ୍। ଏହେଦେକା ମୋର୍ ଲାଉର ଡାଲମାଟା ପୁରା ରେଡ଼ି ହେଇଗଲାନ। ସମସ୍ତେ ନିହାତି ଭାବେ ଥରେ ଲାଉର ଡାଲମା ଏନ୍ତି ରାନ୍ଧିକିରି ଟ୍ରାଏ କରୁନ୍। ରହିଲି, ନମସ୍କାର।